ହ୍ୟାଲୋ ଦୋସ୍ତ, ଆପଣମାନେ ତ ଦେଖିଥିବେ ମୋର୍ କମେଡି କବିତା ମାନେ। ହେଲେ ଫାର୍ଷ୍ଟ ଟାଇମ୍ ଆଜି ମୋର୍ କାମ୍ କରାଟା ଦେଖଉଛେଁ। ଆମେ କେନ୍ତାରେ କାମ୍ କରସୁଁ, ଆମର୍ ଟିମ୍‌ର ସବୁ ପିଲାମାନକେ ଦେଖେଇ ଦଉଛେଁ। ଇଟା ହଉଛେ ସକାଲ ସକାଲ, ଇଟା ଆମର୍ କାମ୍ ଚାଲିଛେ। ଇଟା କଲମ୍ ଠିଆ ହେବା, ନୂଆ କରି କାମ୍ ଚାଲିଛେ, ଇଟା ଦେଖୁ। ବର୍ତ୍ତମାନ ଇଟା ଚାଲିଛେ, କଲମ୍ ଠିଆ ହେଇଛେ, ଜାଲି ପଡ଼ିଗଲା ନା, ହେନ୍ତାର କରସରେ ସୁଟିଂ କେ। ଜାଲି ମାନେ ଇଟା ଦେଖ, ଇଟା ଦେଖ, ଜାଲି ପଡ଼ିଛେ। ଏ ଜାଲି ଭିତରେ ମେଟାଲିଂ ଦିଆହେଇଛେ, ଯେନ୍ତା କି ଆମର ଭିତରେ ଯେନ୍ତା ଆମର କଂକ୍ରିଟ ମସଲାଟା ରହିପାରବା, ତାର ଉପର ସ୍ତରରେ ବି ଆମେ କଂକ୍ରିଟ ଦେଇପାରମା। ଆପଣମାନେ ଭାବୁଥିବେ କାଁ ଯେ ଭିଡ଼ିଓ ନି ବନାବା, ଡେରି ଡେରି ହଉଛେ ବୋଲିକରି। ଦେଖୁଛନ୍ ତ ଆଜ୍ଞା ମାନେ, ମିସ୍ତ୍ରୀ ଗରିବ, କାମ କରି କରି ମରିବ, ଚିନ୍ତା କରି କରି ଦିନ ସରିବ। ଇ କାରଣ ଲାଗି ଆମେ ଏନ୍ତା ଚାଲିଛେ। କେତେବେଲେ ଫୁରସତ ପାଇମୁ ଯେ ଭିଡ଼ିଓ ବନାମୁ? ଇଟା ଟିକେ କର, ଆର୍ ଟିକେ ଇନକି କର, ଇନକି ଦିଅ, ଇନକି ଦିଅ। ମିଡ଼ିଲରେ ଆମର ରହେବା। ଆମର ଇଟା 20 ବାଇ 22ର ଘର୍ ଇଟା ଚାଲିଛେ। ଦେଖି ପାରୁଥିବେ, ଇଟା ବାବୁ, ଫିରୋଜ ବାବୁ ଇଟା ପିଟୁଛନ୍। ଯେନ୍ଟା କାଠକୁନାରେ ହେବା 90 ଡିଗ୍ରୀ, ଯେନ୍ତା ଏନ୍ତା ଏନ୍ତା ଇଟା 90 ଡିଗ୍ରୀ ହେବାର ଅଛି। ଆମର୍ ମଣିଷ ଲୋକ୍ ଭଗବାନକେ ଲବଡ଼ ଭଳିଆ ଦେଖସୁଁ, କେତେବେଲେ ବଡ଼ ତ କେତେବେଲେ ସାନ୍। କେନ୍ତା କି ବୋଇଲେ କହି ଦଉଛେଁ, ଯେତେବେଲେ ମଣିଷକେ ବିପଦ ପଡ଼ସି, ସେ ଟାଇମ୍‌କେ ଭଗବାନ, "ହେ ଭଗବାନ, ତୁଇ ଏଖା ବଡ଼ ଲୋକ୍ ପ୍ରଭୁ, ତୋର୍ନୁ ଆର୍ କେନ୍ ବଡ଼ ଲୋକ୍ ନାଇଁ ନା" ବୋଲସୁଁ। ଆର୍ ଯେତେବେଲେ ଘର୍ ବନାସୁଁ, ସେତେବେଲେ ଭଗବାନ ସାନ୍ ହେଇଯାଏସନ୍। ପୂଜା କୋଠରୀ ଗୁଟେ ଏଡ଼େ କରିଦେବେ, 2 ବାଇ 2 କର ବୋଲବେ, ଆର୍ ତାକର୍ ବେଡରୁମ୍ ମାନେ ବଡ଼ ବଡ଼ କରିଦେଇଥିବେ। ଏନ୍ତା ଚାଲସି ଆଜ୍ଞା ମାନେ। ଆବ ମିସ୍ତ୍ରୀ କାଁ କୁହାଯାଏସି? ଯେନ୍ ସ୍ତ୍ରୀକେ ମିସ୍ କରସି, ତାକେ ମିସ୍ତ୍ରୀ କୁହାଯାଏସି। ହେ ନା ଗୁଟେ ଗାଡ଼। ଇ ସୂତ୍ରେ ଗାଡ଼ ତୁ ଫିରୋଜ। ଇ ସୂତ୍ରେ ପୁରା ଗାଡ଼। 20 ଫୁଟ 1 ଇଞ୍ଚ ହେବା ଆମର ଇଟା। ଏନ୍ତା। 20 ଫୁଟ 1 ଇଞ୍ଚ ନା ଗୁଟେ ଦେଇଦିଅ। ଏନ୍ତା, ଏନ୍ତା। ଇଟା 19.3 ଆସିଛେ କି ନି? ସେଣ୍ଟର 19.3 ବୋଇଲେ 10 ଇଞ୍ଚ ହେବା ବୋଇଲେ 20 ଫୁଟ 1 ଇଞ୍ଚ ହେବା ନି। 10 ଇଞ୍ଚ ମିଶବା ନା 19.3ଟା। ଇଟା କେତେ ହେବା ଯେ? ଇଟା 20 ଫୁଟ 1 ଇଞ୍ଚ ନେ ଦେଇଦିଅ। କେତେ ଦିନ କାମ କଲାନ ବୋଇଲେ ପିଟବୁ ଏଟାକି। ଫାଇନାଲି ଆମର୍ କଲମ୍ ଠିଆ ହେଇଗଲା, ଦେଖି ପାରୁଥିବେ ସବୁଆଡ଼େ ହେଇଗଲା। ବର୍ଷା ପାଗ ଲାଗି ଆମେ ଟିକେ ସୁଟିଂ ନି କରି ପାରଥି, ଅଧା ରହିଯାଇଛେ। ଆର୍ ଦେଖୁଛନ୍ ତ କେନେ ବି ଖୁଟା ନି ଲାଗବାର୍, ଖୁଟା ଅଭାବରୁ ଆମେ ନଡ଼ିଆ ରସିରେ ଆଡଜଷ୍ଟ କରିଦେଇଛୁ, ଆମେ ଆଡଜଷ୍ଟ ଡିପାର୍ଟମେଣ୍ଟ ଲୋକ୍, ବୁଝଲ କି ନି? ଆର୍ ସେ ବାବୁ ମାନେ ଦେଖ, ସେ ଫିରୋଜ ବାବୁକେ ତାର୍ ପାଗଡ଼ି ମାରିଛନ୍। ପ୍ରବଳ ମାତ୍ରାରେ ପାଏନ୍ ଆନଲା, ଭୁରି ଭୁରି ହେଲା। ମୁଗ୍ ବନକେ ତ ବତର୍ ହେଇଛେ, କାନ୍ଦୁଲକେ ଝାଗ ଛାଡ଼ି ଯିବା ଇଟା। ଚା ଟିକେ ଦେଖେଇ ଦିଅ। ଆମେ ବି ଜଲ୍ଦି ଟିକେ ଛୁଟି କଲେ କାଣା ହେଲା, ଭିଡ଼ିଓ ଭୁଡ଼ାରେ ବନାମୁ ବୋଲିକରି ଏଖା ହରବର ହଉଛୁଁ ଯେ ନେଇ ହେଇପାରେନେ ମତେ ଯାହା ଲାଗୁଛି। ଖୁବ୍ ଲୋକ୍ କମେଣ୍ଟ କରିଥିଲେ ମେସେଞ୍ଜରରେ ଯେ ତମେ କାଣା କରସ ଯେ ଭିଡ଼ିଓ ନି ବନେଇ ପାରବାର୍, ଲେଟ୍ ହଉଛେ ବୋଲିକରି। ତ ଦେଖି ପାରୁଥିବେ, ଦେଖୁଛନ୍ ତ କେନ୍ତା ଚାଲିଛେ, ମଇଲା ହେଇଯାଇଛେ ସାର୍ଟ ପ୍ୟାଣ୍ଟ ଦେଖ। କାଁ କରବ? ଭଗୁଆ ଭିଡ଼ି କରି ଚାଲିଛେ କାମ୍। ଦେଖି ପାରୁଥିବେ କେନ୍ତା ଭଗୁଆ ଭିଡ଼ା ହେଇଛେ, ଯେନ୍ତା କି ପୁରା ହଲ୍ ଜୁତିଲେ ଯେନ୍ ବେଶ ହେସି, ସେଟା ଚାଲିଛେ। ଆର୍ ଇ ବାବୁ ତ ବରଘରିଆ ପାଗଡ଼ି ଦେଖୁଛ କେନ୍ତା, ଏନ୍ତା ଲୋକକେ କେତେ ଟଙ୍କା ଦେବ ଇଟା, ହେଁ? ଦେଖ, ବେଡ଼ି କରି ଚାଲିଛେ। ଇ ବାବୁ ରିସେଣ୍ଟଲି ଧୋକା ଖାଇଛନ୍, ତ ସେଥିର୍ ଲାଗି କିଛି କହି ବି ନି ହେବାର୍ ନେ। ଏ କାମ୍ କର୍, ଏ ଅବଶ୍ୟ ସାନ୍ ବି ନି ବୋଲି ପାରବାର୍ ନେ। ଜାନୁଛୁ ତ, ଇ ଦିଲ୍ ତ ପୁରା ଗିଲ୍ ଯାଇଛେ, ଇଟା ଦିଲ୍ କେ ତ କ୍ରିକେଟ ଫିଲ୍ଡ ଭଳିଆ ହେଇଯାଇଛେ, ଯେନ୍ ଆସି ବି ଖେଲି କରି ଯାଉଛନ୍। ତ କେନ୍ତା ଲାଗୁଛେ ସେ, ତମର୍ ପ୍ରିୟାକେ ମନେ ପଡୁଛେ କେଁ?